ମାୟା ଭାବ ରସିଆ ରେ ତୁଇ ମୋ ଭାବ ରସିଆ। ଆଗୋ ଭାବେ ବାନ୍ଧିଥିଲା ତୋତେ ଗୋ, ଭାବେ ବାନ୍ଧିଥିଲା ତୋତେ। ଆରେ ଭାବେ ବାନ୍ଧିଥିଲା ତୋତେ ମା, ଭାବେ ବାନ୍ଧିଥିଲା ତୋତେ। ହେ ଯଶୋଦା ମାତା, ଦେବକୀ ମା, ଭାବ ରସିଆ ରେ କାହ୍ନୁ, ଭାବ ରସିଆ। ମାମୁଁ ଗୋ, ଆଗୋ ଭାବ ରସିଆ ରେ ତୁଇ ମୋ ଭାବ ରସିଆ, ଭାବ ରସିଆ। ଭାବ ରସିଆ ରେ କାହ୍ନୁ ମୋ ଭାବ ରସିଆ। ଭାବେ ବାନ୍ଧିଥିଲା ତୋତେ ଗୋ, ଭାବେ ବାନ୍ଧିଥିଲା ତୋତେ। ଏ ଭାବେ ବାନ୍ଧିଥିଲା ତୋତେ ମା, ଭାବେ ବାନ୍ଧିଥିଲା ତୋତେ। ହେ ଯଶୋଦା ମା, ଦେବକୀ ମା, ଯଶୋଦା ମା। ଆଗୋ ଦିଦି। ଭାବ ରସିଆ ରେ ମୁଇଁ ତୋର୍ ଭାବ ରସିଆ। ଭାବ ରସିଆ ରେ କାହ୍ନୁ ମୋ ଭାବ ରସିଆ, ଭାବ ରସିଆ। ଭାବ ରସିଆ ରେ କାହ୍ନୁ ମୋ ଭାବ ରସିଆ। ଆଗୋ। ମାମୁଁ ଗୋ। ଶୁନ ତ। ରହ, ଗୁଟେ କଥା। କାଣା ହେଇଛେ? ଆଗୋ କିଏ ଡାକେ ତୋତେ ଗୋବିନ୍ଦ ଗୋପାଲ, କିଏ ଡାକେ ଭାବଗ୍ରାହୀ। ଆତଙ୍କ ରହିତେ ଜନମନ ଭିତ ଦୁଷ୍ଟ ଦଳନ ପାଏ। କିଏ ଡାକେ ତୋତେ ଗୋବିନ୍ଦ ଗୋପାଲ, କିଏ ଡାକେ ଭାବଗ୍ରାହୀ। ଦୁଷ୍ଟ ଦଳନ ଦୁଷ୍ଟ ପାଲି କରି ଦୁଷ୍ଟ ମାରୁଛ ଖାଲି। ଅଏଁଠା ଖୁଆଲା ତୋତେ ଗୋ, ଅଏଁଠା ଖୁଆଲା ତୋତେ। ଅଏଁଠା ଖୁଆଲା ତୋତେ ମା, ଅଏଁଠା ଖୁଆଲା ତୋତେ। ହେ ଶବରୀ ମା, ତୋତେ ମା। ମାମୁଁ, ସେ ଶବରୀର ଅଏଁଠା ଖାଇଛନ୍। ମୋର ଅଏଁଠା ଖାଉ। ଇଟା ସେ ଚଢ଼େଇ ମାରୁ। ସେ ଶବରୀର ଅଏଁଠା ଖାଇନି ବୋଲିକି ତ ଭାବ ରସିଆ ରେ ମୁଇଁ ଭାବ ରସିଆ। ଭାବ ରସିଆ ରେ କାହ୍ନୁ ଭାବ ରସିଆ। ତମର ମୋର ତମେ ମତେ କେତେ ରାଗେସ। ତୁମେ ମୋର ଯଦି ହେନ୍ତା ଝଗଡ଼ା ଝୁଗଡ଼ି ହଉଥିବା ବେଲେ ଚଲବା କେଁ? ଏ ରାନୀ। ମୁଇଁ ନାଇଁ ଚିହ୍ନେ ବୋଲେ ପଚରେ ଦେଲେ ଗୁଟେ କଥା, ତୁମେ ବି ନାଇଁ ଚିହ୍ନେ ପଚରେ ଦେଲେ ଗୁଟେ କଥା। ତମେ ମତେ କେତେ ରାଗେସ। ମୋର୍ ସୁନା ରେ, ମୋର୍ ଗୁଲୁ ରେ, ମୋର୍ ଚୁନୁ ଚୁନୁ, ମୋର୍ ଟୁକୁଲୁ ଟୁକୁଲୁ, ମୋର୍ ହଉ, ଆଉଛେ ମା। ଯେ, ରାଧା କେନ୍ ଦେଲେ, ମତେ କାଣା ଗୁଟେ ଦେବ। ତମେ ଜାଣା ବଲବ ମୁଇଁ ଦେମି। ଜାଣା ମାଗମି? ହେଁ? ଇ ନାରାୟଣ ଗାଁରେ ଯେନ୍ ଟୁଣା ବି ନାଇଁ ଆଉ ସକୁଛେ। ହେନ୍ତା ନାଇଁ କହି ଦଉଛେ ମୁଇଁ। ଗୋ, ହେ ଯେ ନାରାୟଣ ଗାଁରେ ଯେନ୍ ନାଇଁ ଗାଁ ସେ ବନାରୀ ଯେନ୍। ତମକୁ ଦେମି ହେଲା, ମୁଇଁ ଆଉଛେ। ହେ ରାଧା ଧବ, ଆହେ ମାଧବ। ଆମେ ଇନେ, ଆମେ ସମୟ ନଷ୍ଟ ନାଇଁ କରୁ, ମୁଇଁ ଯାଉଛେ, ତମେ ମୋର ରାଧାକେ ଆନିଦେବ। ଚିହ୍ନାଟେ ଦେବ ଆର୍ ଯିବ। ତମକୁ ଦେମି ଗୋ, ମୁଇଁ ତ ଦେମି ବୋଲିକି ଜବାବ କଲି। ଆଗୋ ଗଲା ଗଲା ବେଲେ, ଗଲା ଗଲା ବେଲେ, ହେ ଗଲା ଗଲା ବେଲେ, ଚୁମ୍ମାଟେ ଦେବ, ଦେଇ ସକବ? ଚୁମ୍ମାଟେ? ହୁଁ। ମତେ ଲାଜ ଲାଗ୍ସି ବୁଆ। କେନ୍ତା ସେ ଜାଣା ମାଙ୍ଗଲେ ଦେମି, ଜାଣା ମାଙ୍ଗଲେ ଦେମି। ହଉ, ଦେମି ହେଲା, ମୁଇଁ ଆଉଛେ, ଆଁ? ଆଗୋ କେନେ ଥିବ? ଘରେ। କାର ଘରେ? ତାକର ଘରେ। କାଣା ହେଲୋ, ଫେଲୋ, ହେଲୋ, ଖେଲୋ, ଫେଲୋ କାଣା? ମାମୁଁ, ପିଲାକେ ଯେତେ ବୁଝାଲି, ଯେତେ ମନାନି ନାଇଁ ମାନଲେ, ହେଲେ ମତେ ଯିବାକେ ପଡ଼ବା ସେନକେ। ନାଇଁ ଗଲେ ତ ପିଲା ଜିଇଁବାର ଖାଇବାର ବି ଭୁଲି ଯାଉଛି। ହେଲେ ମତେ ଯିବାର ଲାଗି ବଡ଼ା ଡର ଲାଗୁଛେ ଗୋ। କାଣାକେ ଡରୁଛେ? କାଣାକେ ଡରୁଛେ? ମାମୁଁ ଗୋ, ଆଗୋ କେନ୍ତା କରି ଯିମି ରାଧାପୁର? ଦାବୁଡ଼ି, ଦାବୁଡ଼ି। ସତେ? ନର୍ଧି ଦେ, ନର୍ଧି ଦେ, ମାଇଲଟେ ନର୍ଧି ଦେ। ଆଗୋ କେନ୍ତା କରି ଯିମି ରାଧାପୁର, ମତେ ଲାଗେ ଡର ଗୋ, ଲାଗେ ଡର। ମାମୁଁ ଗୋ, ହେ ଲାଗୁଅଛେ ମତେ ବଡ଼ା ଡର। ହେ ଲାଗୁଅଛେ ମତେ ବଡ଼ା ଡର। କହ ମାମୁଁ ମୋର ଗୋ ମାମୁଁ ମୋର। ଓହୋ! ଆଗୋ କେନ୍ତା କରି ଯିମି ରାଧାରପୁର। ହେ କେନ୍ତା କରି ଯିମି ରାଧାରପୁର। କହ ମାମୁଁ ମୋର ଗୋ ମାମୁଁ ମୋର। ହେ ଲାଗୁଅଛେ ମତେ ବଡ଼ା ଡର। ହେ ଲାଗୁଅଛେ ମତେ ବଡ଼ା ଡର। କହ ମାମୁଁ ମୋର ଗୋ ମାମୁଁ ମୋର। ମାମୁଁ ଗୋ, ହେଲେ ଦୂତୀକେ ଏରିଆର ଲୋକ୍ ଜାନିଛନ୍। ହଁ, ହଁ। କାଁ ବୋଲି ଜାନିଛ? କାଁ ବୋଲି? ଆଗୋ, କାଁ ବୋଲି? ହଁ। ତୁମେ ନାଇଁ ସକବା? ନାଇଁ ସକି ପାରବା। ଆଗୋ ଗୋପେ ଜାନିଛନ୍ ଦୂତୀକେ ମା, କାଁ ବୋଲି ମୁଇଁ କହେମି ତାକେ ଗୋ, କେନ୍ତା କରି କହେମି ତାକେ? ସେ ଗୋପେ ଜାନିଛନ୍ ଦୂତୀକେ ମା, କାଁ ବୋଲି ମୁଇଁ କହେମି ତାକେ ଗୋ, କେନ୍ତା କରି ଆନମି ତାକେ? ଇଜ୍ଜତ ମହତ ପଲେଇ ଯିବା ମୋର, ହେ ଇଜ୍ଜତ ମହତ ପଲେଇ ଯିବା ମୋର, କହ ମାମୁଁ ମୋର ଗୋ ମାମୁଁ ମୋର। ମାମୁଁ ଗୋ, ହେଲେ ହେ ପିଲା ସୁନା ନାଇଁ ଜାନଲା। ହଁ, ହଁ। ହେଲେ ମୋର୍ ବି ତ ବୁଦ୍ଧି ବିବେକଟେ ଅଛେ। ହଁ, ହଁ। ମାନରେ ମୁଇଁ କାଁ ବଲସି ଜାନିଛ? କେଁ ବଲସ? କେଁ ବଲସ? କାଁ ବଲସି? ହଏ। ମାମୁଁ ଗୋ। ଆଗୋ ରାଧା ମାଇ ଅଟେ ତାର ଗୋ, ସେ ତ ହେବେ ମୋର ମଙ୍କର ମା, ସେ ତ ହେବେ ମୋର ମଙ୍କର। ଆଚ୍ଛା, ଆଚ୍ଛା। ରାଧା ମାଇ ଅଟେ ତାର ଗୋ, ସେ ତ ହେବେ ମୋର ମଙ୍କର ମା, ସେ ହେବେ ମୋର ମଙ୍କର। ଏ ଉଗ୍ରସେନ କରଇ ବିଚାର, ହେ ଉଗ୍ରସେନ କରଇ ବିଚାର, ମତେ ଲାଗେ ଡର ଗୋ, ଲାଗେ ଡର। ଡର ଲାଗଲେ ଲାଗବା ପଛେ, ଚାଲ୍। ଯିମା। ପିଲାର ବୋଲଟେ କର୍ମା। ନାଇଁ କହେଲେ ଫେର୍ ଦୁଖମନା ହେସି, ଜାନିଛୁ? ଚାଲ୍ ଯିମା, ଚାଲ୍। ହେଁ। ଆଗୋ ନିଜ ପୁରା। ହେ ମା ଦେଖି ରାଧିକା ଚଞ୍ଚଳ, ହର ଧରି ଦୂତୀ କର ନେଇ ନିଜ ପୁର ମକର ଲୋ। ସଖୀରେ କି ନିମନ୍ତେ ବିଜେ କଲ? ସେ ମକର ଲୋ। ହେ ମା, ଦେଖ ତ ତମେ, କେଭେ ନାଇଁ କି କାଲେ ନାଇଁ, ଏତେ ନିଶା ରାତି କେନ୍ତା ଆଇଲ ବୋଲୁଛେ ଲୋ। କେଭେ ନାଇଁ କି କାଲେ ନାଇଁ, ଏତ୍କି ନିଶା ରାତି କେନ୍ତା ଆସ୍ଲ ବୋଲୁଛେ। ହଁ। ନା ଗୋ, ମୁଁ କେନ୍ତା ଆସ୍ଲା ବୋଲୁଛେ। କେନ୍ତା ଆଇଲ ବୋଲ। ହେଲେ କାଁ ଥିଲେ କି ଏଇଛା ଜାନିଛ? କାଁ ହେଲା ଯେ ଏଇଛା? ମା, ମୋର୍ ମକର ଘର ଆଡ଼େ ପରେ ତାକର୍ ନିନି କେନ୍ତା କେନ୍ତା। ବା, ହଏ, ହଏ, ହେଥିର୍ ଲାଗି ଆମେ ସେଟା ଆନି ଦେଇଛୁଁ ଗୋ। ହେନ୍ତା ବଏଲା କେ ଆମେ କାଁ କରି ଖାଲି ହାତେ ଯିମୁ ବଏନୁ? ଆର୍ ଗୁଟେ ଜିନିଷଟେ ଧରିକିରି ଆଇଛୁଁ। କାଣା ଗୋ? କାଣା ବୋଲୁଛ? ହଁ। ତେଲ୍, ଆମୁଲ, ଆଚାର, ଚଟନି ଟିକେ ଧରିକିରି ଆଇଛୁଁ। ସେଟା କାଁ ଖାଇଛନ୍ ଯେ ଖାଇବେ କହ ତ? ତୁମର ନନୀକେ ପରେ ଜର୍ ତପା ନଉଥିଲା? କେଭେ? ମା, ହେନ୍ତା ତ ବଏଲା ଅଜିତ ଗଲା ଆରୁ କହିଦେଲା। ଏ ଜର୍ ଆନଲେ ହେଲେ? ପରଛା ଲାଗବା, ମୁଆଁ ଲାଗବା, ଆର୍ ବି ଗୁଟେ ଲାଗବା। କେନ୍ତା? କେନ୍ତା ଲାଗବା? ଲାଗବା। ମା ଗୋ, ପରଛା ତ ଲାଗବା। ହଁ, ହେ ତ ତୁମ ଆମୁଲ ତେତେଲ ଖାଇଲା ନାଇଁ କେଁ? ହଁ। ଜର୍ ବି ଛାଡ଼ସି କେଁ ସେ? କଥା କହେସୁ ରେ, ମୋରଟା ଖାଲି ଟିକେ ଚାଟି ଦେବା ଦେଖବ। ଆମୁଲ। ଆମୁଲ। ମା ଗୋ। ଯେ ମକର ଲୋ, ଯେ ଆର୍ ଗୁଟେ କଥା ଲୋ। ଯେନ୍ ଦିନ ମା ଘରନୁ ଶାସ୍ ଘରକେ ଗଲ ଲୋ, ଆର୍ ମତେ ପାଚରି ଦେଲ, ଡର ଲାଗୁଛେ। ଯେ ମୋର୍ କଥା ହେତୁଥିଲ କି ନି ବୋଲୁଛେ। ତୁମର କଥା ନାଇଁ ହେତେ ଥିଲା ମୁଇଁ ଲେହେଟି କରି ଆଇଥିତି। ସତେ? ହେଁ? ସତେ ହେତୁଥିଲ? ସତେ ହେତୁଥିନି, ହେଲେ କେତେବେଲେ ହେଲେ ହେତାସି ଜାନିଛ? କେତେବେଲେ ହେତାସ? ମାରେ, ତମକୁ ସବୁବେଲେ ମୁଇଁ ମନେ ପକାସି, ଗାଧଲା ବେଲେ ମନେ ପକାସି, ଖାଇଲା ବେଲେ ମନେ ପକାସି, ଶୁଇଲା ବେଲେ ମନେ ପକାସି ଭାଇ, ଆର୍ ଗୁଟେ ଠାନେ ମନେ ପକାସି। ଆର୍ କେନେ ମନେ ପକାସ? କହିଲେ। କେନେ ରେ, କେନେ? ଏ ବାତି ହେତି ବେଲେ କାନ ହେତାସୁ ରେ? ଗଦା ମୁଗ କିଆ ଫୁଲ କହର, କହର, କହର। ଆର୍ କିଆ ଫୁଲ କହର, ଗଦା ମୁଗ କିଆ ଫୁଲ କହର, କହର, କହର। ଲତା ତନ୍ତେ ଖରକା ମିଶା କେନ୍ତା ବତର, ଲତା ତନ୍ତେ ଖରକା ମିଶା କେନ୍ତା ବତର ରେ, ଭାତ ତୁମର ମୋର, ନିଆଲି ମନି ଭାତ ତୁମର ମୋର। ଲତା ତନ୍ତେ ଖରକା ମିଶା କେନ୍ତା ବତର ରେ, ଭାତ ତୁମର ମୋର, ନିଆଲି ମନି ଭାତ ତୁମର ମୋର। ମକର ଲୋ। ଆର୍ କାଁ ଜାଣିଛ? ଆରେ ମୋର ବୋଉ ଲୋ, ଡଉଲ ଡାଉଲ, ଛୁଆ ଥିଲା ବେଲେ ଦାଦା ଦେଶୀ ତୀରରେ ଭେନ୍ତା ହେଇଗଲ। ନିଆଲି ମଲିଏ ଭେନ୍ତା ହେଇଗଲ। ଆରେ ମୋର ବୋଉ ଲୋ, ଡଉଲ ଡାଉଲ, ଛୁଆ ଥିଲା ବେଲେ ଦାଦା ଦେଶୀ ତୀରରେ ଭେନ୍ତା ହେଇଗଲ। ନିଆଲି ମଲିଏ ଭେନ୍ତା ହେଇଗଲ। ହେ ଲତା ତୁଲତି ଖଡ଼କା ମିଶା କେନ୍ତା ବତର, ଲତା ତୁଲତି ଖଡ଼କା ମିଶା କେନ୍ତା ବତର ରେ, ଭାତ ତୁମର ଆମର, ନିଆଲି ମଲି ଭାତ ତୁମର ଆମର, ନିଆଲି ମଲି ଭାତ ତୁମର ଆମର। ଓଏ, ସକ। ଯେ ମକରା ଲୋ। ସବୁ କଥା ପାଖରେ ମକରା, ହେଲେ ଏତେ ନିଶାରେ ତୁଇ କାଁ ହେଲା ଯେ ଆଇଛ? ସେ କଥାକେ ଖୋଲା ଖୋଲି ଭାବେ କହିଦିଅ। ସତେ କେଁ? ହଁ। ହେ ମକର, ହେନ୍ତା ହେଲେ ଗୁଟେ ଖବରଟେ କହେବା ଲାଗି ଆଇଛେଁ ତମକୁ। ଖବର ଗୋ? ସବୁ ତ ଛାତ ଘର ହେଲାନ, ଖପର ଘର ଅଛେ ଯେ କହେମି? ଆରେ, ଅଛେ, ଅଛେ, ହେ ଦେ ଗୁଟେ ଅଛେ। ଖପର ନାଇଁ ସେ। ଖବର, ଖବର। ଖବର। ହଁ, ସେ ଚିଠି ଯେନ୍ ସେ ପିଲା ନାଇଁ ଦେଇଥିଲା? ହେ ଚିଠିର ଭିତରେ କାଁ କାଣା ଲେଖା ହେଇଥିଲା ଯେ ମା, ମୁଇଁ ବୁଢ଼ା ବୁଢ଼ୀ ଲୋକ ଦେଖା ନି ପାଏ। ତୁଇ କେନେ ଦେଖବୁ ତୋର ଆଁଖି? ହେଲେ ମତେ ସିନା ନାଇଁ ଦିଶେ। ହେଟା ଯେ ପଢ଼ବା ସେତାକେ ନ ଦିଶବା। ଅନ୍ୟ ଲୋକ ଦେଖା ନି ପାଏ। ହେଟା କେନ୍ତାଟା ଯେ ଜାନିଛୁ? ହେଟା ଯାହାକେ ଲେଖିଛେ ସେ ନ ପଢ଼ି ପାରବା ନି? ସେ ନ ପଢ଼ି ପାରବା। ଅଲଗା ଲୋକ ନାଇଁ। ଅଲଗା ଲୋକ ନାଇଁ। ହେଲେ କାଁ ବୋଲି ଲେଖିଛନ୍ ଜାନିଛ? ହେ ମା, ଗୁପତ କଥାକୁ ଗୁପତେ ରଖ, ଇ ଗୁପତ ରାତ୍ରରେ ଆସିଛି ଦେଖ। ହେ କୁଞ୍ଜ ମାଲିଆ ନଟବର କାହ୍ନୁ। ହେ ମା, କୁଞ୍ଜ ମାଲିଆ ନଟବର କାହ୍ନୁ। ଗୁପ୍ତେ ପେଶିଲେ ଘାଟି ଛାଡ଼ ମନୁ ଗଲେ ହୋଇବେ ସନ୍ତୋଷ। ଆଲୋ ବହନନ ଭାବ ରହିଅଛି ଭାବ। ଆଲୋ ବହନନ ଭାବ ରହିଅଛି ଭାବ। ସଜନୀ ଲୋ। ସହିରେ ଗଲା ମାଲି ତାଙ୍କର ହେବ। କାଁ କାଁ ବୋଇଲ କାଁ? ନାଇଁ ବୋଲେ ମତେ କଥା ମାନେ କହେଲ କି ନାଇଁ? କାଁ ବୋଇଲ କାଁ? ହେ ମା, ରାଧିକା ବୋଇଲେ ବାଇକି ହେଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ଅନେକ କଥା କହୁଛ ନାଇଁ କେଁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଆର୍ ତାଙ୍କ ନାମେ କହୁନ ପାଉ ଲଜା ନ କହ। ଏ ମୋର ହୃଦୟ କମ୍ପନ ହେଉଅଛି ଜାଣ ମକର ଲୋ, ମକର ଲୋ, ମକର। ହେ ମୋର ମନ୍ଦିର ଯାଇ ଅକ୍ଷଣି ଲୋ ମକର। ଆରେ ଲଣ୍ଠନ ଜାଲି, ଆରେ ମୋର ବଏଠା ଜାଲି। କାଁ ହେଲା ଯେ? ମୋର ଲାଇଟ୍ ଜାଲି। ଇଟା ପରେ ସତୀ ସାବିତ୍ରୀ ମୋର ପାର୍ବତୀ। କାଁ ବଏଲା ସକଲୁ? କାରେ ମୋର ପାର୍ବତୀ? ପୁରୁଷ ଟୁଣକେ ଯାହା ହେଲେ ବକି ବସୁଛନ୍ କେଁ? ଏ ମା, ଇଟା ତ ଆମର କମାନି ଧନ୍ଦାବାଡ଼ି ନା। କାଣା ବଏଲୁ? କାଁ ବଏଲି? ଧନ୍ଦାବାଡ଼ି ନି? ଧନ୍ଦାବାଡ଼ି ଆମରଟା। ଧନ୍ଦାବାଡ଼ି। ହଁ? ଧନ୍ଦାବାଡ଼ି। ଓ, ଧନ୍ଦାବାଡ଼ି, ଧନ୍ଦାବାଡ଼ି। ଯେ ଶୁନ ତ, ଭାବି ଚିନ୍ତିରେ କହବା କଥା। ମୁଇଁ ପିଲାକେ କାଁ ବଲସି ଜାନିଛ? ଭଞ୍ଜା ବଲସି ଲୋ। କାଁ ବଲସୁ? ଭଞ୍ଜା ବଲସି। କାଁ ବଏଲୁ? ଭଞ୍ଜା ବଲସି। ନାଇଁ କେଁ, ସାଙ୍ଗ ବଲସି ଯେନ୍ତା ବୋଲି କହୁଛ କେଁ? ଶୁନ ଗୋ, ଗାଁ ମାଲୋ, ହେ ପିଲାକେ ପରେ ଭଞ୍ଜା ବଲସି। ହରେ ଭଞ୍ଜା ବଏଲେ କାଁ ହେବା ନା ଗୋ? ହେଟା ପରେ କଥାରେ ଅଛେ। ନା? କାଁ ବୋଲି ବସୁ? କାଁ ବୋଲି? କୁକୁରା ଖାଇବ ଗଞ୍ଜା, ଆର୍ ଘଏନ୍ତା କରବ ଭଞ୍ଜା। କୁକୁରା ଖାଇବ ପି, ଆର୍ ମାହେଜି ଆନବ ମାଇ, ମାଇ। ବାମନ ଗୁନି ପଏତା, ତୋର ଭଞ୍ଜା କେବଲ ଘଏନ୍ତା ଯେ କିଛି ଦିନ ମୁକ୍ତି ହେବୁ, ମୁକ୍ତି ହେବୁ। ହଁ, କେନ୍ ପୁରାଣେ ଲେଖା ହେଇଛେ ଏନ୍ତା ବୋଲିଲ? ଅମରି ପୁରାଣ। ହେ, ତମେ ଲେଖିଛ ନାଇଁ କେଁ? ଏ ମା, ନା ଗୋ, ତୁଇ ଲେଖି ସକଲୁ କେଁ ଯେ? ହେ, ଅମରି ପୁରାଣର କଥା। ଏ ବା, ଆମରଟା ଅମରି ପୁରାଣ ନି, କେଭେ ନି ମରି। କେଭେ ମରସି? ଅମରି ପରେ ତାର ଯେନ୍ ଠାନେ ଜାଗି ଦେବୁ, ସେ ଠାନେ ଯିସି। ଯେ ଶୁନ ତ, ତମର ଆଡ଼େ ହେଟା ଚଲୁଛେ ବୋଲି ସିନା ତମର ପୁରାଣେ ଲେଖା ହେଇଛେ, ଆମର ଆଡ଼େ ନାଇଁ ଚଲବା, ହେଥିଲେ ଆମେ ନାଇଁ ଜାନବା, ଜାନିଛ? ଏ, ହେଟା ଚଲେଇ ସକ ନା ଗୋ। ମାଇ ଭଞ୍ଜା ବଲବାଟା ପାଏବ, ହେରେ ଯେତେ କମାନି କରବ, ଯେତେ ହୁମ କରବ, ଯେତେ ଯଜ୍ଞ କରବ, ଯେତେ ବାଭନ ଡାକବ, ଯେତେ କରବ, କିଛି ଲାଭ ନାଇଁ ନା ଗୋ। ହେଲେ ଗୁଟେ ଭଞ୍ଜାର ଗୋଡ଼ ଧୁଇବ, ପାଏନ୍ ପିଇବ, କେତେ ଜିନିଷ୍ ହେସି। କାଁ ହେସି? ରୁଗ ଦୁଃଖ କରସି, ଇନଟା ସେନେ ଟପ୍, ହେନଟା ହେନେ ଟପ୍, ଆକାଶ ତରା ଛିଡ଼ସି, ଆର୍ ଛୁଆ ପିଲା ନି ହେଲେ ହେସି। ହଇରେ ଭାଇ, ଇ ଭଞ୍ଜା ମାନଙ୍କର ଗୋଡ଼ ଧୁଇକରି ପାଏନ୍ ପିଇଲେ ଛୁଆ ପିଲା ହଉଛନ୍ ନାଇଁ କେଁ? ଇ ମୋରଟା କେନ୍ତା ସେ ରଗଡ଼ି, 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 ରଗଡ଼ି ଧୁଇଲା, ଧୁଇଲା, ପେଟ୍ ପୁରା କରି ପାଏନ୍ ପିଇଲା, ଯେନ୍ତା ଛୁଆ ପିଲା ହେଲେ। ହଁ, ତମକୁ ଭଞ୍ଜା ବଲସନ୍ କେଁ, ସେ ନାଇଁ କେଁ? ମା ଗୋ, ଖୋଲ, ଖୋଲ ଦୁଇଟା। ଖୋଲ, ଖୋଲ, ଏଇଟା 3 ନମ୍ବର ପେଟ୍ ହେବା। ରେ, ଲୋଡିଂ ହେଇଛେ। ଯେ ମକର ଲୋ। ଭଞ୍ଜା ମାଇ, ଇ ସମ୍ପର୍କ କେନ୍ତା ଜାନିଛ? ମା ପୁଅର ସମ୍ପର୍କ ଭଲିଆ। ଆର୍ ହେନ୍ତା ସମ୍ପର୍କ ତମେ କଲଙ୍କ ଲଗାବା ଚାହୁଁଛ କାଁ ଲୋ? ତମର ଆଡ଼େ ଚଲୁଛି? ସତେ ଚଲୁଛି? ଦେଖ, ଦେଖ ରେ ମା ଗୋ। କାହିଁ ମତେ ତ ଭରସା ନି ହେବା। ଯେ ଚାର୍ ପଟି, ପାଞ୍ଚ ପଟି ଯାଉଛି କା? ହଁ, ତୁଇ ମାଇ ପକେଇଛୁ ତିନ୍ ପଟି, ଆର୍ ଭଞ୍ଜା ପକେଇଛୁ ଦୁଇ ପଟି। ଭଞ୍ଜା ଯେ ଟିକେ ଟିକେ ମୁସେଇଛେ, ଆର୍ ମାଇ ଯେ ଏଭେ ଦୁଇ ପତର ଲେଖାନ୍ କରିଛେ। ଏ, ଟିକେ ଟିକେ ମନେ ଏତ୍କି ଲେଖାନ୍ ବାହାରଲାନ। ମାଇ ଭଞ୍ଜା ପହ୍ଲା ବି ପକଉଛ ବଲ। ହଁ, ଯେନ୍ ଆଡ଼େ ଗଲେ ମାଇ ପିଲା ହଲ୍ ବାଗର ଯିବ। ଉଲେ ଖାଏବ, ଦୁଲେ ବଡ଼ବ, ଗୁରସେ ଅଚିକିରି ଘିରେ ଖାଏବ। ଆର୍ ସେନେ ଲାଟ୍ରିନ୍‌ରେ ଝାଡ଼ା ଯିବାର ହେନେ ଖାଇଦେବ, ହେନେ ବସିଦେବ, ହେନେ ଖାଇଦେବ। ହଗୁଥିବ, ଖାଉଥିବ, ଖାଉଥିବ, ହଗୁଥିବ, ହଗୁଥିବ, ଖାଉଥିବ, ଖାଉଥିବ। ଠିକ୍ କହିଲ। ହଗିଦେବ, ଖାଇଦେବ, ଖାଇଦେବ, ହଗିଦେବ, ହଗିଦେବ। ଯେ ଶୁଣ ତ, ହଏ ଗୋ, ତମର କଥା ମୁଇଁ କାଁ ବୋଲି ବିଶ୍ୱାସ କରମି? ୱା ଗୋ, ଆମେ ତମର କଥାକେ ବିଶ୍ୱାସ କରିକରି ଆମେ ହେତ୍କି ଦୂର ଆଇଛୁ ଏନକେ। ହଁ। ଆର୍ ଆମର କଥା ଇ ମାଇ ଭଞ୍ଜା ସମ୍ପର୍କ ଏନେ ଯେ ହେନ୍ତା କଥାବାର୍ତ୍ତା କହୁଛ, ମୁଇଁ କେନ୍ତା ବିଶ୍ୱାସ କରମି କହ ତ? ତୁମେ ବିଶ୍ୱାସ ନାଇଁ କର? ଆହା। ସତେ ବିଶ୍ୱାସ ନାଇଁ କର ବିଲକୁଲ ବି। ପ୍ରମାଣ ଦେଖେଇଦେମି। ପ୍ରମାଣ ଦେଖେଇଦେବ? ସତେ? ସତେ। ଦେଖ ତ। ଆ ତ ଗୋ। ଇଆଡ଼ା। ପ୍ରମାଣ ନଉଛନ୍। ହଁ। ଇ ମୋର୍ ମାମୁ, ତାର୍ ବୁଆ, ତାର୍ ନନାକେ ରଖଲା ଯେ ଚଲଲା, ହଁ ବଲ୍। ହଁ ବଲ୍। ହଁ। ତୋର୍ ବୁଆ ତୋର୍ ନନାକେ ରଖିଛେ କି ନି? ହଁ ବଲ୍। ହଁ ବଲ୍। ସତେ ତୁମର ବୁଆ ତମ ନନାକେ ରଖିଛ? ହଏ ବଲ୍ ଗୋ। ହଏ, ହଏ। ଦେଖୁଛ ରେ ଭଗବାନ। ଭାବି ଚିନ୍ତିରେ କହୁଛ ତ? ଆଗୋ! ତମେ ନାଇଁ ବୁଝି ପାରଲ? ଯେ ଶୁଣ ତ, ଛୁଆ ପିଲା କେତେଟା ହେଇଛନ୍ ଗୋ? ଛୁଆ ପିଲା? ହଏ। ଖଟବାରଟା ଇଟା ମାସେ କି 2 ମାସ ହଉଛି। ଭାଇ, 4 ଦିନେ ବି ଛୁଆ ପିଲା ହେସି। ସତେ? ମୋର୍ ମାମୁକେ ପଠେଇଥିଲେ ଟିଟଲାଗଡ଼। ଇ ଟିଟଲାଗଡ଼? ହଁ। ମା ଗୋ। ଯେ ତାକର ମାମୁକେ ପଠେଇଥିଲେ। ତାର୍ ମାମୁକେ ପଠଉଛ। ଦେଖଲୁ ଗୋ ବଡ଼ମା। ଆଜ୍ଞା, ଆଜ୍ଞା, ଏଇ ଡିଷ୍ଟର୍ବ ମାଇ ଛତନା ହେଇଗଲା କେନ୍ତା ଯେ। ତୋର୍ ନନାକେ ପଠାଲେ। ଓହୋ, ମୋର୍ ନନାକେ ପଠେଇଥିଲେ ଟିଟଲାଗଡ଼। ସେ ଟାଙ୍ଗର ପଡ଼ା କେଁ ଗୋ? ଟାଙ୍ଗର ପଡ଼ା। କି ହେ ଛୁଟୁ ଘର ପଡ଼ା? ନାଇଁ, ଛୁଟୁ ଘର ପଡ଼ା। ଯେ ମୋର୍ ମାମୁ ଟିକେ ଟ୍ରାକ୍ଟର ଡ୍ରାଇଭର ଥିଲା ରେ ମା। ଚତୁର ବୁଆ ହେଇଥିଲା। ଛୁଟୁର ବାପା ହେଇଥିଲେ। ହଏ। ଯେ କାଣା କହେଲେ ଅଛେ? କାଁ ହେଲା ଗୋ? ଟ୍ରାକ୍ଟର ଆକ୍ସିଡେଣ୍ଟ, ମୋର୍ ମାମୁକେ ଚାପି ଦେଲା ଟ୍ରାକ୍ଟର। ବୋଇଲେ କାଦ କରି ଯାଇଥିଲେ ଆରୁ? କାଦ କରି ଯାଇଥିଲା, ମୋର୍ ମାମୁର ପୁଟା ଅତି ବାହାରି ପଡଲା ରେ ମା। ଆହା। ଯେ ତାକର ଘରେ ଆର କିଏ ନି ଥେ, ଶାଶୁ ନି ଥେ, ଶଶୁର ନି ଥେ, ନଣନ୍ଦ? ଶାଶୁ ନେଇ, ନଣନ୍ଦ ନେଇ, ଦିଆର ନେଇ, ଭାଉଜ ନେଇ, କିଏ କିଏ ନେଇ ଥାଇ। ବୋଇଲେ ରଖବାର ଲାଗି କିଏ ନେଇ? କିଏ କିଏ ନେଇ। ବୋଇଲେ ତୁମର ବାପା ଗଲେ, କାଁ କରି ମୋର୍ ବହେନ ଅସୁବିଧା ହେବା ବଏଲା। ହେଟା 4 ଦିନ ହଉଥା ଗୋ ବିହା ହେବା। ତୁମର ନନାକେ ତୁମର ବୁଆ ରଖଲା। ହଏ, ତାର ମାନେ ହାଣି ମାଜି ମାଜି ରହେବୁ, ଚାଲ ଆମର ଘରେ। ହାଣ ସରି ଆର ମିଲୁଛି, ହାଣ ମାଜି କରି ଖାଇବା। ହଏ ଗୋ, ହେଟା କଣ? ହଏ ଗୋ, କାଁ ହେଲା ହେନ୍ତା ବୋଲି କହିଲ? ରଖିଥିଲେ ପରେ? ରଖିଥିଲେ? ମା ଗୋ, ଆର୍ ମତେ ହେତେବେଳେ ନାଇଁ କତ। ଆଗୋ ପିଲା, ହେଟା କାଁ ହେଲା, ମୋର ବହେନ ଅସୁବିଧା ହେଲା ବୋଲିକରି, କେନେ ରହବା ବୋଲିକରି ଆନିକରି ଘରେ ରଖିଲେ। ତା ବୋଲିକରି ମାହାଜି କରି ରଖିଲେ କାଁ? ମୁଇଁ ଇଏ ତ କହୁଛେ ରେ ମା, ହେଟା ରଖିଲେ। ହଏ, ଯେ ଯେନ୍ତା ବୋଲଲେ ଏନ୍ତା ହଁ ବୋଲବ ନାଇଁ କେଁ? କାଁ କରି ଅସୁବିଧା ହେବା ବଏଲା, ତାର ବୁଆ ଗଲା, ମୋର୍ ବହେନ କାଁ କରି ଅସୁବିଧା ହେବା ବଏଲା, ନା ଗୋ? ହଁ, ମୁଇଁ ତାକେ ଯେନ୍ତା ଅସୁବିଧା ନାଇଁ କରିଦେବାର, ମୁଇଁ ଇ ଭିତରେ କାଁ କରି ଅସୁବିଧା ହେବା ବଏଲି ଆର୍ ମୁଇଁ ତାକେ ରଖିଛେଁ। ମତେ ରଖିଛେ। ହଏ। ଯେ ମକର ଲୋ, ଗୁଟେ କଥା ଲୋ, ଗୁଟେ ତମେ ଯାହା ବି କହ, ଯେ ହେ ପିଲା ଭାଲ ଛୋଟ ଅଛନ୍ ଯେ ନାଇଁ ଜାନି ପାରଲେ ବୋଲିକି ତମକୁ ନେହେଲା କଥାଟେ କହିଦେଲେ। ଦେଖ ଭାଇ, କୁକୁରା ଡାକଲା ନ, ଯିବ ବୋଇଲେ ଯ, ନାଇଁ ହେଲେ ଯେ ନାଇଁ। ଶୁଣ ତ, ତମର ବୁଦ୍ଧି ସୁଦ୍ଧି ଅଛେ କି ନି? ତମେ ଭାବବାର କଥା ମୋର ମକର ଘରେ ବିହା ଚୋରା ହେଇଛନ୍, କେନ୍ତା ଏନ୍ତା କଥାଟେ କହମି ବୋଲିକରି। ନା ଗୋ। ବୁଦ୍ଧି ସୁଦ୍ଧି ବୋଲସନ୍। ହରେ ଗୁଟେ ମନ୍ଦିରଟେ ଗଢ଼ବ, ଯେନ୍ଟା ସେ ମିସ୍ତ୍ରୀ ନାଁ ରହେସି ସେଟା। ତୁମର ହେନ୍ତା ଗୁଟେ ନାଁଟେ ରହେବା ଗଲେ। ଯେ ମକର ଲୋ, ହେଲେ ସେ ପାପଟା ଭୋଗ କରି ପାରବ କାଲେ ମକର? ମା, କାଁ ପାପ ହେସି ଗୋ? କାଁ ପାପ ହେସି? ଇ ମନ୍ଦିରଟେ ଗଢ଼ି ଦେବ, ହେଟା ସାହୁ ଫ୍ୟାମିଲି ଲେଖା ହେଇଛେ, welcome to Sahu family ଲେଖା ହେଇଛେ। ହେନ୍ତା ନାଇଁ ସେ ଗୋ ମାମୁଁ। ଗୁଟେ ବିବାହିତ ନାରୀ, ଠେଙ୍ଗୁଆ ଟୁକଲ ଯାହା କଲେ ଇ ପାର ଯିବା ଗୋ। ହେଲେ ଗୁଟେ ବିବାହିତ ନାରୀ ଯଦି ବାହାରକେ ଗୁଡ଼ କାଢ଼ବା ପିଲା, କେତେ ନିନ୍ଦା ବଦନାମ ଅଛେ ଜାନିଛ? ବୋଇଲେ ଘର ଭିତରେ ନା ଗୁଡ଼ଟା ଭିତରେ ଲୁକେଇଥିବ? ହଁ, ସେଟା ଗୁଟେ ବନ୍ଧନ ଗୋ ପିଲା, କାଁଥି ଜାନିଛ? ଇ ମୋର ମକର ଘରେ ଯେନ୍ କହୁଛନ୍, କାହ୍ନୁ ଠାନକେ ଚାଲ, କାହ୍ନୁ ଠାନକେ ଚାଲ ବୋଲିକରି, ଯେ ଗୁଟେ ବିବାହିତ ନାରୀ ଯଦି ନିଜର ସ୍ୱାମୀ ଥାଇକରି ଯଦି ଆର୍ ଗୁଟେ ପରପୁରୁଷ ସାଙ୍ଗେ ସମ୍ପର୍କ ରଖବା ବୋଇଲେ ମହାପାପ ହେସି ଗୋ। ହଏ ଗୋ, ଦେଖିକରି ଟିକେ ଆବ। କେତେ ବିପଦ ପଡ଼ସି ଜାନିଛ? ମା ଗୋ, ଖାଲି ଯିବ ଆର୍ ଆବ, ହେଟି କାଁ ବାରି ଆଡୁ ଯିବ, ବାରି ଆଡୁ। ହେଟା ନାଇଁ ସେ ମକର, ମକର ଲୋ। ଆର୍ ପତିକେ ମନ ନାଇଁ ପଡୁ ବିପତ୍ତିରେ ଯା ଯା ଦୂତୀ। ହେ ଭଗବାନ। ଆର୍ ପତିକେ ମନ ନାଇଁ ପଡୁ ବିପତ୍ତିରେ ଯା ଯା ଦୂତୀ। ପତିକେ ମୋର୍, ରାଜାକେ ମୋର୍, ଧନକେ ମୋର୍ ନାଇଁ ପଡୁ ବିପତ୍ତି। ତୁଇ ଥିଲେ ବୁଝବୁ ରେ ଭଗବାନ। ଆରେ ପତି ଅଶାନ୍ତିରେ ନର୍କ ଗତିରେ ଯା ଯା ଦୂତୀ। ହେ ପ୍ରଭୁ। ଆରେ ପତି ଅଶାନ୍ତିରେ ନର୍କ ଗତିରେ ଯା ଯା ଦୂତୀ। ପତିକେ ମୋର୍, ରାଜାକେ ମୋର୍, ଧନକେ ମୋର୍ ନାଇଁ ପଡୁ ବିପତ୍ତି। ଖୋ, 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 ତାଙ୍କର ପତି, ଯେନ୍ ପତି କରିଛ ଯେ ଖାଲ ନି କି ଢିପ ନାଇଁ। ନା ଗୋ। ହାଁ? ଚପଲ ନି କି ଛାଟ ନାଇଁ। ଚପଲ ନି କି ଚଟି ନାଇଁ। ହଁ। ଚଟି ନି କି ଛିଲପା ନାଇଁ। ହେଁ? ରଙ୍ଗ ଟେକା ଥାଇ ଥାଇ ଭୁର୍ ଭୁସ୍। ଭୁର୍ ଭୁସ୍, ଭୁର୍ ଭୁସ୍। ହେନ୍ତା ନାଇଁ ସେ ମକର। ବିବାହ ବନ୍ଧନ ରହୁଛେ ସାତ ଜନମର ଲାଗି। ସ୍ୱାମୀ ଯେନ୍ତା ଥାଉ, ସ୍ୱାମୀ ଯେନ୍ତା ବି ଥାଉ, ହେଲେ ତାକେ ଛାଡ଼ିକରି କେଭେ ଆର୍ ଅଲଗା ଜାଗାରେ ହେନ୍ତା ନାଇଁ ଆଇବାର କଥା, ଜାନିଛ? ସ୍ୱାମୀ ଯେନ୍ତା ବି ଥାଉ, କଣା ଥିଲେ ବି ଚଲବା, କୁଜି ଥିଲେ ବି ଚଲବା, କେଟା ଥିଲେ ବି ଚଲବା, ହେଲେ ଗୁଟେ ଜିନିଷ କଥା ହେଇଛେ, ହେ ତ ବାଦାମ ବୁଡୁ ନପୁଂସକ ରଙ୍ଗଟା କତଲି ଉଡୁ। ହେ ତୁଇ ଲାଗି ତାକର ଘରେ ଛୁଆ ପିଲା ନି ହେବାର ଗା। ଆଜ୍ଞା ହେବା ଗୋ। ହେନ୍ତା ନାଇଁ ସେ ମକର, ହେ ମକର। କାଁ ହେଲା? ହେ ମକର, ଆରେ ପତିକେ ମୋର ନାଇଁ ପଡୁ ବିପତ୍ତିରେ ଯା ଯା ଦୂତୀ। ହେ ପତିକେ ମୋର ନାଇଁ ପଡୁ ବିପତ୍ତିରେ ଯା ଯା ଦୂତୀ। ପତିକେ ମୋର୍, ରାଜାକେ ମୋର୍, ଧନକେ ମୋର୍ ନାଇଁ ପଡୁ ବିପତ୍ତି। କହିଲ? ସ୍ୱାମୀର କଥା କହୁଛ ତ? ହେ ମକର, ଯେତେ ଧନ ସମ୍ପତ୍ତି ଯାହାର ପାଖେ ଥିବା ଥିବା, ହେଲେ ଯଦି ନିଜର ସ୍ୱାମୀ ନାଇଁ ଥିବା, ସେ ସମ୍ପତ୍ତିର ମାନେ କିଛି ନାଇଁ ଲୋ ମକର। କାଣା ଜାଣିଛ? କାଣା ଲୋ? ଆରେ ସ୍ୱାମୀ ମୋର ଧନ ସମ୍ପତ୍ତି, ପତି ମୋର ଗତି ମୁକତି ରେ, ପତି ମୋର ଗତି ମୁକତି। ସତେ ଲୋ। ହେ ପତି ମୋର ଧନ ସମ୍ପତ୍ତି, ପତି ମୋର ଗତି ମୁକତି ରେ, ପତି ମୋର ଗତି ମୁକତି। ହେ ପତି ଲାଗି ସୁନ୍ଦର ଯୁବତୀ ରେ ଯା ଯା ଦୂତୀ। ପତି ଲାଗି ସୁନ୍ଦର ଯୁବତୀ ରେ ଯା ଯା ଦୂତୀ। ହେ ପତି କେ ମୋ, ପତି କେ ମୋ, ଧନ କେ ମୋ ନାଇଁ ପଡ଼ୁ ବିପତ୍ତି। ଆର୍ ଗୁଟେ କାଣା ଭାବୁଛେ ଜାଣିଛ? ଗୁଟେ ନାରୀ ସବୁବେଲେ କେଣା ଭାବସି ଜାଣିଛ ଲୋ ମକର? ଯେ ଯେନ୍ତା ବି ହେଇଯୋ, ହେଲେ ମୋର୍ ଶଙ୍ଖା ସିନ୍ଦୁର ସବୁବେଲେ ଏନ୍ତା ହି ଦାଉ ଦାଉ ଜଲୁଥିବ ବୋଲସନ୍। କେତେ ଲାଗି ଜାଣିଛ ଲୋ ମକର? ସେ ନ ବୁଝି ପାରସି ଶଙ୍ଖା ସିନ୍ଦୁର ମହତ୍ଵ। ହେଁ? ତମର ଭଲିଆ ଲୋକ୍ କେଭେ ନାଇଁ ବୁଝନ୍ ମକର ଲୋ। ଆର୍ ପତି ମୋର୍ ଶଙ୍ଖା ସିନ୍ଦୁର, ପତି ମୋର୍ ବୈକୁଣ୍ଠପୁର ରେ, ପତି ମୋର୍ ବୈକୁଣ୍ଠପୁର। ହେ ପତି ମୋର୍ ଶଙ୍ଖା ସିନ୍ଦୁର, ପତି ମୋର୍ ବୈକୁଣ୍ଠପୁର ରେ, ପତି ମୋର୍ ବୈକୁଣ୍ଠପୁର। ପତି ଅଶାନ୍ତିରେ ନର୍କ ଗତିରେ ଯା ଯା ଦୂତୀ। ପତି ଅଶାନ୍ତିରେ ନର୍କ ଗତିରେ ଯା ଯା ଦୂତୀ। ପତି କେ ମୋ, ଧନ କେ ମୋ, ରାଜା କେ ମୋ ନାଇଁ ପଡ଼ୁ ବିପତ୍ତି। ଝି ମକର ଲୋ, ଆସ ତ ଲୋ। ଶୁନି ଆସ ମୋର କଥା। ତମେ ବି ତ ଗୁଟେ ବିବାହିତ ନାରୀ ଲୋ ମକର। କାଁ ତମକୁ ତମର ଶଙ୍ଖା ସିନ୍ଦୁର ଟିକେ ବି ଲୋଭ ନାଇଁ ନ? ଏ ମା, ମୁଇଁ ହେନ୍ତା ଧନ୍ଦା ବାର୍ତ୍ତି ମୁଇଁ ଜାନିଥିଲା ଏତି ନା ଗୋ। ହେଁ? ସିନ୍ଦୁରକେ ଲୋଭ ହେଉଛେ ପରେ। ନା ଗୋ। ଏଇ ସେ ଶଙ୍ଖା ଇଟା ଯେନ୍ ଘିନି ଦେନି ଆଜି ସେଟା ଭାଙ୍ଗିଦେଲା। ଶଙ୍ଖା ସିନ୍ଦୁରକେ ଲୋଭ ନାଇଁ। ହାତୁ ଗଲେ ଲାଖ ଆର୍ ସକାଲ ପାଇଲେ ଆର୍ ଗୁଟେ ଠାନେ ଦେଖ। ବେଲେ ତମକୁ ବୁଝେଇ କରି ବି କିଛି ଲାଭ ନାଇଁ ନ। ହଁ। ଯେ ମକର ଲୋ, ହଁ। ମୁଇଁ ତମକୁ କହି ଦଉଛେଁ ହେଥିଲାଗି ପରେ। ଏନ୍ତା ଧନ୍ଦାବାଡ଼ି ନାଇଁ କର, ହେଲା? ହଁ। ଶୁନ ତ, ଆମର ହେନ୍ତିରେ କିଛି ଇଚ୍ଛା ବି ନାଇଁ ନ, ଆର୍ ଆମକୁ ଜୋର ଜବରଦସ୍ତି କରବାର ବି ଜରୁରତ ନାଇଁ ନ। ତୁମେ ନାଇଁ ଯାଅ। କାହିଁ ଯିମୁ ଲୋ? ଯେ ଶୁନ ତ, କାହିଁ ଯିମୁ? କାହିଁ ଯିମୁ? କାହିଁ ଯିମୁ କହ ତ? ହଁ। ସେ ପିଲା ଜୁଗିଛେ ତମକୁ ବସି କରି। ହଁ, ଏତେ କଥା କହେଲା ପରେ ବି ନି ବୁଝି ପାରଲ। ଆଲୋ ଚାଲ ଯିମା ଶ୍ୟାମ ବନ୍ଧୁର ପାସ। ହେମା ଚାଲ ଯିମା ଶ୍ୟାମ ବନ୍ଧୁର ପାସ ଲୋ ନାରୀ ସୋ। ଆର୍ ଚାଲ ଯିମା ଶ୍ୟାମ ବନ୍ଧୁର ପାସ। ଫେର୍ ମତେ ଜୋର ଜବରଦସ୍ତ କରି ନେବାର ଲାଗି ଚାହୁଁଛ? ନାଇଁ ଗଲେ ହେ ପିଲା ମରମି ବୋଲୁଥେ। ହେ ପିଲା ମଲା, ମୋର୍ କାଁ ଯିବା? ତୁମର ନାଇଁ ଯା, ଲାଖ ଯିବା। ହଁ, ମୋର୍ କାଁ ଲାଖ ଯାତା? ଲାଖ ଯିବା, ତୁମର ଘରର ସରେଇ ଯିବା, ଅହେରା ସହେତେ ଯିବା। ସତେ? ହେନ୍ତା ଯିବା? ଆର୍ ବାଟ ଚାହିଁଥିବେ ହୃଷିକେଶ, ଆର୍ ବାଟ ଚାହିଁଥିବେ ହୃଷିକେଶ ଲୋ ନାରୀ ସୋ। ଆର୍ ଚାଲ ଯିମା ଶ୍ୟାମ ବନ୍ଧୁର ପାସ। ଚାଲ, ଚାଲ ଯିମା। ବୁଝାଲେ ବି ନାଇଁ ବୁଝଲ। ମକର ହୋ। କହ। ଆଲୋ ବହୁତ ବିକଳ ହୋଇ ହେ ମକର କହିଛନ୍ ଲୋ ମା ଧଇ ଲୋ, ହେ ସୁନା କହିଛନ୍ ଲୋ ମା ଧଇ। ଆ ନାଇଁ ଗଲେ ଖାଇବା ଅଟେ ବିଷ। ଆ ନାଇଁ ଗଲେ ଖାଇବା ଅଟେ ବିଷ ଲୋ ନାରୀ ସ। ଆ ଚାଲ ଯିମା ଶ୍ୟାମ ବନ୍ଧୁର ପାସ। ଏତେ କହିଲା ପରେ ବି ଯଦି ବିଶ୍ୱାସ ନାଇଁ ଯେ ଶୁଣ ତ, ଇଆଡ଼କେ ଆସ। ତମେ ତମର କଥା କହିଲ, ଏଛେନ୍ ମୋର କଥା ଟିକେ ଶୁଣ। ମକରୁ ହା ରହି ଯା ରେ ମନ ବଛେଲା। ରଙ୍ଗାଧର କଥା ଶୁଣି ମୋର ମଥା, ରଙ୍ଗାଧର କଥା ଶୁଣି ମୋର ମଥା, ରଥ ଚକ ଘୁରି ଉଠିଲା ରେ, ରହି ଯା ରେ ନବ ଛଏଲା ରେ, ନବ ଛଏଲା। ଆର୍ କପଟ କରି ମତେ ଦୂତୀ ନେବୁ ଭୁଲେଇ କିଲୋ ନେବୁ ଭୁଲେଇ, ଆର୍ କପଟ କରି ମତେ। ତୋର ପେଟ୍ ଫଟେଇ ଦେମି ରେ। ତାର ପେଟ୍ ଫଟେଇ ଦେମି। କେନ୍ତା ଇଏ କରୁଛ? ଆରେ କପଟରେ ସେ ଦଶାନନ, ଯୋଗୀ ବେଶ ଧରିଲେ ପୁଣ ଲୋ, ମୋର ଦୁତୁକେ ଶୁଣ, ମୋର କୁଟୁଣୀ ଶୁଣ। ହେ କପଟରେ ଭିକ୍ଷା ମାଗି କରି ସେ ହୁ, କପଟରେ ଭିକ୍ଷା ମାଗି କରି ସେ ହୁ। ସୀତା ଟାଣି ନେଲା ରଥ ପରକେ ଲୋ। ଆର୍ କପଟ କରି ମତେ। ନନି ଲୋ, ଇମେନା ବଡ଼ା କଥା କହୁଥିଲେ, ଜାଣିଛ କି ନି? ହିମେନା ବଡ଼ା କଥା କହୁଥିଲେ, ହେମେନା କହୁ କି ନାଇଁ କହୁ, ହେ ମକର ଘରେ କହୁ କି ନାଇଁ କହୁ। ଯେ ନନି ଲୋ, ଇମାନଙ୍କର ସାଙ୍ଗେ କାଁ ସୁଲବାର, ଚାଲ ଆମେ ଘରକେ ଯିମା। ହାଁ? ଇମାନେ ଯେନ୍ତା ହଉଛନ୍ ହୋ। ମତେ ମାଡ଼ ବୋଲି ମାଡ଼। ନାଇଁ କରବୁ। କାଁ ବଏଲୁ, ମୁଡ଼ା ମୁଡ଼ା ଟୋକା ଗୋ, ମୁଡ଼ା ମୁଡ଼ା ଟୋକା ବଏଲୁ। ମା ଗୋ, ତୋର କଥା ମାନିକରି ମୁଇଁ ଇ କାମ ଧନ୍ଦା ମାନେ କଲି, ଆଜି ଦିନୁ ଏନ୍ତା କାମ ନାଇଁ କରେନ। ତୁଇ କହେଲେ ବି କରି ଯା ବୋଲେ ବି ନାଇଁ କରେ ମୁଇଁ। ବରଂ ଭିକ୍ ପଛେ ମାଗି ଯିମି, ଏନ୍ତା କାମ ନାଇଁ କରାବୁ ମତେ। ଚାଲ, ଭିକ୍ ପଛେ ମଗେଇ ଦେମି ତତେ। ଆଗୋ ନାଇଁ କରେ ମୁଇଁ କୁଟୁନି କାମ। ହେ ନାଇଁ କରେ ମୁଇଁ କୁଟୁନି କାମ ଗୋ ମାମୁଁ। ଧିକ ଜନମ ଗୋ ପିଲା ନାରୀ ଜନମ। ଭିକ୍ଷା ମାଗି ପଛେ ନେବି ଦିନ। ଭିକ୍ଷା ମାଗି ପଛେ ନେବି ଦିନ ଗୋ ମାମୁଁ। ହେ ଧିକ ଜନମ ଗୋ ପିଲା ନାରୀ ଜନମ। ଆଗୋ ଭିକ୍ଷା ଦିଅ ମା ମାଉସୀ, ଯାର ହାତେ ଯାହା ଅଛି। ହେ କାନି ବନ ତମେ ଲାଇ, ଦ୍ୱାରେ ଦ୍ୱାରେ ମାଗିବି ଯାଇ ଗୋ, ଦ୍ୱାରେ ଦ୍ୱାରେ ମାଗିବି ଯାଇ। କୁଟୁମ୍ବ ମୋର କରିବି ପୋଷଣ। ହେ କୁଟୁମ୍ବ ମୋର କରିବି ପୋଷଣ ଗୋ ମାମୁଁ। ହେ ଧିକ ଜନମ ଗୋ ପିଲା ନାରୀ ଜନମ। ଆଗୋ ଭିକ୍ଷା ଦିଅ ମା ମାଉସୀ ଗୋ, ଯାର ହସ୍ତେ ଯାହା ଅଛି ମା, ଯାର ହସ୍ତେ ଯାହା ଅଛି। ଭିକ୍ଷା ଦିଅ ମା ମାଉସୀ ଗୋ, ଯାର ହସ୍ତେ ଯାହା ଅଛି ମା, ଯାର ହସ୍ତେ ଯାହା ଅଛି। ବୁଲି ବୁଲି ନା ଦଶ ଗ୍ରାମ, ବୁଲି ବୁଲି ଦଶ ଗ୍ରାମ, ଗ୍ରାମ ଗୋ ମାମୁଁ। ଧିକ ଜନମ ଗୋ ପିଲା ଇହିନି ମାନ। ଆଗୋ ଦେଇଥିଲେ ନିଚେ ପାଏବ ଗୋ, ବୁନିଥିଲେ ନିଚେ ଦାଏବ ମା, ବୁନିଥିଲେ ନିଚେ ଦାଏବ। ଦେଇଥିଲେ ନିଚେ ପାଏବ ଗୋ, ବୁନିଥିଲେ ନିଚେ ଦାଏବ ମା, ବୁନିଥିଲେ ନିଚେ ଦାଏବ। ଏ କୁଟୁମ୍ବ ମୋର କରିବି ପୋଷଣ। ହେ କୁଟୁମ୍ବ ମୋର କରିବି ପୋଷଣ ଗୋ ମାମୁଁ। ଧିକ ଜନମ ଗୋ ପିଲା ନାରୀ ଜନମ। ଆଗୋ ମତେ ଦେଲେ ନାଇଁ ଯାଏ ସରି ଗୋ, ଦଏବ ଆହୁରି ଆହୁରି ମା, ଦଏବ ଆହୁରି ଆହୁରି। ମତେ ଦେଲେ ନାଇଁ ଯାଏ ସରି ଗୋ, ଦଏ ବାହୁରି ଆହୁରି ମା, ଦଏ ବାହୁରି ଆହୁରି। ଦେଇଥିଲେ ନିଚେ ପାଏବ ଗୋ, ବୁନିଥିଲେ ନିଚେ ଦାଏବ ମା, ବୁନିଥିଲେ ନିଚେ ଦାଏବ। ହେ କୁଟୁମ ମୋର କରିବି ପୋଷଣ, ହେ କୁଟୁମ ମୋର କରିବି ପୋଷଣ ଗୋ ମାମୁଁ। ଧିକ ଜନମ ଗୋ ପିଲା ନାରୀ ଜନମ। ଆଗୋ କାକି କକା ମାମୁଁ ମଉସା ଗୋ, ତୁମେ ମୋର ସାହା ଭରସା ମା, ତୁମେ ମୋର ସାହା ଭରସା। ଏ କାକି କକା ମାମୁଁ ମଉସା ଗୋ, ତୁମେ ମୋର ସାହା ଭରସା ମା, ତୁମେ ମୋର ସାହା ଭରସା। ଇ ଜନ୍ମେ କଲେ କିଛି ଦାନ, ଉଗ୍ରେ ବଲା ବୈକୁଣ୍ଠେ ସ୍ଥାନ ଗୋ ମାମୁଁ। ଧିକ ଜନମ ଗୋ ପିଲା ନାରୀ ଜନମ। ଆଜି କୃଷ୍ଣ ଲାଗି ଏତେ ସରି, ଆଜି କୃଷ୍ଣ ଲାଗି ଏତେ ସରି ହେ। ହେ ମୋ ବଂଶୀଧାରୀ। ଆଜି କୃଷ୍ଣ ଲାଗି ଜୀବନ ଧାରୀ। ଆଜି ଜୀବନ ଦେମି ମୁଇଁ ହାରି ହେ। ହେ ମୋ ବଂଶୀଧାରୀ। ଆଗୋ ଦୂତୀ ପରବେଶ କୃଷ୍ଣ ପାଶର।